ହାଏ, ନମସ୍କାର, କେନ୍ତା ଅଛନ୍ ଆପଣମାନେ ବତାବେ? ମୁଇଁ ଭଲ୍ ଅଛେଁ, ଆଉ ଆପଣମାନେ ବି ଭଲ୍ ଥିବେ। ତ ଦେଖୁନ୍, ମୁଇଁ ଆଜକା ହଉଛେ ରଏବାର୍, ଆଉ ଆଜକା ସଖାଲୁ ଗାଧି ଗୁଧା କରି, ପୂଜା ବି କରି ସାରିଦେଲିନ। ତ ଆଜି ରଏବାର୍ ଏ, ତ ଆଜ୍ ମୁଇଁ ନନଭେଜର ଥାଲି ଗୁଟେ ଆଜକା, ଆଜ୍ ନନଭେଜର ଥାଲି ହେବା ଆମର୍ ଘରେ ରଏବାର୍ ଦିନ୍ର। ତ ଆଜି ଏଛିନି, ଆଜି ଲାଷ୍ଟ ଏ, ଲାଷ୍ଟ ମତଲବ୍ ଆଉ 2 ମାସ୍ ଆମେ ନାଇଁ ଖାଉଁ। ତ ଇଟା, ଆଜକା ଯାହା ଖାଏମୁ ଖାଇଦେମୁ ଚିକେନ୍, ଆଉ ତାର୍ ପରେ ଆଉ ନାଇଁ ଖାଉଁ 2 ମାସ୍। ଆର ମାନେ କାଏଲ୍ ଠାନୁ ଶ୍ରାବଣ ଲାଗ୍ବା, ଶ୍ରାବଣ ମାସ୍ ଲାଗ୍ବା। ଇଥର 2 ମାସ୍ କହୁଛନ୍, ତ କାଏଲ୍ ଠାନୁ ଲାଗ୍ବା। ତ ଆଜକା ଯାହା ଖାଏମୁ ନନଭେଜ୍ ଖାଏମୁ ଆମେ, ଆଉ ତାର୍ ଆର ଦିନୁ, କାଏଲ୍ ଠାନୁ ଆମେ ଆଉ ନାଇଁ ଖାଉଁ 2 ମାସ୍ ତକ୍। ତ ଚାଲୁନ୍, ଆଜକା ମୁଇଁ ଆମର୍ ନନଭେଜ୍ ଥାଲି ଗୁଟେ ଦେମି ଆଜକା ଚିକେନ୍ର। ତ ମୁଇଁ ଇଟା ନାସ୍ତା କରମି, ଆନିଛେଁ ନୁହେଁ କରେ ନାସ୍ତା ଏତେବେଲ୍ ତକ୍। ଆଉ ନାସ୍ତାରେ ମୁଇଁ ବନେଇଥିଲି ଆଜି ଭାତ୍ ଜହ ଥିଲା ସୁଖାଟା, ତ ମୁଇଁ ସେଟାକେ ଉଇଲ୍ ଆଉ ପାତଲଘଣ୍ଟା ମିର୍ଚା ଦେଇକରି ଭାଜି ଦେଇଛେଁ। ତ ମୁଇଁ ଦେଖଉଛେଁ ଆପଣମାନଙ୍କୁ କେନ୍ତା ଅଛି ମୋର୍, ମାନେ, ଭାଜିଛେଁ ଭାତ୍ର ନାସ୍ତା ଆଜକା କରମି। ତ ଚାଲୁନ୍, ମୋର୍ ଭିଡିଓକେ ଇନୁ ମୁଇଁ ଷ୍ଟାର୍ଟ କରୁଛେଁ। କିଛି ନୁହେଁ କରେ, ଭାତ୍ ଖାଲି ଚାଉଲ୍ ଲଗେଇ ଦେଇଛେଁ। ଆଉ ପହେଲା ନାସ୍ତା କରି ପକାସି, ତାପରେ ମସଲା ମୁସଲି ବାଟିଦେମି, ତାପରେ ଆନଲେ ରାନ୍ଧମି। ବାପା ଘରେ ଆନି ଯାଇଛନ୍ ମାଂସ। ତ ଚାଲୁନ୍, ଆଉ ଖାଇସି ମୁଇଁ ନାସ୍ତା। ତ ଇଟା ଦେଖୁନ୍, ମୁଇଁ ନାସ୍ତା କରୁଛେଁ। ଆଉ ନାସ୍ତାରେ ଆଜ୍ ଭାତ୍ ଭାଜିଥିଲି, ରାତିର ଭାତ୍ ଟିକେ ବଞ୍ଚି ଯାଇଥିଲା ଆଉ କୁବି ତରକାରୀ ଟିକେ ଥିଲା, ବାକି ହେଟାକେ ଭାଜି ଦେଇଛେଁ। ଆଉ ଖାଇ ଖୁଆ ସାରଲି। ତାର୍ ପରେ ମୁଇଁ ଇଟା ଦେଖୁନ୍, ମାଂସ ତୁନ୍ ରାନ୍ଧମି। ତ କରେଇ ବସେଇ ଦେଇଛେଁ, କରେଇ ଟିକେ ତପିଗଲା, ତ ଏଥି ମୁଇଁ ତେଲ୍ ଦେଇ ଦଉଛେଁ। ଆଉ ତେଲ୍ ନା ଟିକେ ଜହ ହେଇଗଲା, ଆଉ ଟିକେ କମ୍ ଦେବାର୍ କଥା। ତ ତେଲ୍ ଦେଇଦେମି, ତେଲ୍ ଟିକେ ଗରମ୍ ହେବା, ଟିକେ ମେନ୍ତା ତାର୍ ଗ୍ୟାସ୍ ବାହାରବା, ତାର୍ ପରେ ମୁଇଁ ହେତି ଉଇଲ୍ ଦେଇଦେମି। ଆଉ ଉଇଲ୍ ଦେଇଦେମି, ଆଉ ଉଇଲ୍ ବି ଟିକେ ଲାଲ୍ କରି କରି ଭାଜ୍ମି, ଆଉ ଟିକେ ଟିକେ ଲାଲ୍ ହେଇଯିବା ଯେନ୍ତା କି, ତାର୍ ପରେ ମୁଇଁ ଏଥି ମାଂସକେ ଦେଇଦେମି। ତ ଏନ୍ତା ମୁଇଁ କେଭେ ନାଇଁ ରାନ୍ଧିଥେଇ, ଇନୁ ପହେଲା ରାନ୍ଧୁଛେଁ। ଆଉ ମାଂସ ତୁନ୍ଟା ଯେନ୍ତା ରାନ୍ଧଲେ ବି ଭଲ୍ ଲାଗ୍ସି, ଖାଲି ସିଝବାର୍ କଥା। ଆଉ ତାର୍ ପରେ ଇଟା ଦେଖୁନ୍, ଧୁଇଦେମି ଟିକେ ଭଲ୍ସେ। ଆଉ କାଟି କୁଟା କରି ତ ଆନିଥିସନ୍, ତ ଥରେ ଧୁଇସି ମୁଇଁ, ଆଉ ଥରେ ନ ଧୁଇଦେସି। ଆଉ ଧୁଇ ଧୁଆ କରି ଚିପି ଚିପା କରି ପହେଲା ରଖିଦେମି। ତାର୍ ପରେ ଯାଇକରି ହାତ୍ ଟିକେ ଧୁଇ ଆଏମି, ଆଉ ତାର୍ ପରେ ରାନ୍ଧମି। ସବୁଆଡ଼େ ଏନ୍ତା ଭଲ୍ ନାଇଁ ଲାଗେ ଆଏଁସା ସଟର୍ ଫଟର୍ କଲେ, ତ ମୁଇଁ ଆଗ ଇଟା ଚିପି ଚିପା କରି ଏନ୍ତା ଧୁଇକି ରଖିଦେସି ଥାଲିଥି। ତାର୍ ପରେ ହାତ୍ ଧୁଇ ଆଏସି ଆଉ ତାର୍ ପରେ ରାନ୍ଧସି। ତ ଦେଖୁନ୍, ମୁଇଁ ପହେଲା ଇଟା ଚିପିକରି ବାହାର୍ କରିଦେଲି। ଆଉ ଏତ୍କି ଇଟା ଆନିଛନ୍, କେତେ ଆନିଛନ୍ ଯେ କହି ନାଇଁ ପାରେ ମୁଇଁ, ଅଧା କେଜି ତ ଉପରେ ହେବା କି କମ୍ ହେବା ଯେ କହି ନାଇଁ ପାରେ। ତ ଇଟା ଦେଖୁନ୍, ଏତ୍କିରି ବତରିଆ ଲାଲ୍ ହେଇଗଲାନ ଟିକେ ଟିକେ। ତାପରେ ହେଥି ମୁଇଁ ଇଟାକେ ଦେଇଦେମି। ତାପରେ ଇଟା ବି ଟିକେ ଭଲ୍ କରି ଭାଜିଦେମି, ମାନେ, ଆଏଁସା ପାଏନ୍ ମରବାର୍ ତକ୍ ଟିକେ ଖାପିଦେମି। ତାପରେ ଆଏଁସା ପାଏନ୍ ଯେନ୍ତା ମରିଯିବା କି, ମାଂସର ବି ତେଲ୍ ବାହାରି ବସଲାନ ଦେଖୁନ୍। ତାର୍ ପରେ ମୁଇଁ ଇଥି ହି ଏନ୍ତେ ହି ଦେଇଦେମି ମସଲାକେ। ଆଉ ଦେଖୁନ୍, ମସଲାରେ ମୁଇଁ ଜିରା ବାଟିଥିଲି, ଲେସୁନ୍ ଟିକେ ବାଟିଥିଲି, ଆଉ ମିର୍ଚା ନାଇଁ ଥାଇ ବୋଧେ, ନାଇଁ ଦେଇ, ତ ଗୁଣ୍ଡଟା ଟିକେ ଦେଇଦେମି। ତାର୍ ପରେ ଇଟା ହଲ୍ଦି 2 ଚାମୁଚ୍ ବାଗିର୍ ଦେଇଦେଲି। ତାପରେ ଇଟା ମିର୍ଚା ଗୁଣ୍ଡ 1 ଚାମୁଚ୍ ଦେଇଦେଲି। ଜହ ହା ପସନ୍ଦ ନାଇଁ କରନ୍ ମୋର୍ ମହାଦେବ୍, ତ କମ୍ ଦେଇଛେଁ। ତାର୍ ପରେ ଇଟା ମୁଇଁ, ମାନେ, ଚିକେନ୍ ମସଲା ଥିଲା, ସେଟାକେ ବି ଦେଇ ଦେଇଛେଁ ଇଥିନ। ତାର୍ ପରେ ଇଟାକେ ଭଲ୍ କରି ନୁନ୍ ବି ଦେଇଦେମି ଇଥି ମୁଇଁ, ଯେତେ ଲାଗ୍ବା ହେ ଅନୁସାରେ ନୁନ୍ ବି ଦେଇଦେମି। ତାପରେ ସବୁକେ ମିକ୍ସ କରିଦେମି, ଭଲ୍ କରି ମିକ୍ସ କରିଦେମି ସବୁକେ। ଏଥିନ ମସଲା ସିଝବା। ଆଉ ଆମେ ଗ୍ରାଇଣ୍ଡର୍ ଥି ମସଲା ବାଟ୍ଲେ ନା ଅଧା ସିଝି ଯାଇଥିସି, ତ ଭାଜି ଦେଲେ ତାର୍ ପୁରା ଟେଷ୍ଟ ମରିଯାଏସି। ତ ଏନ୍ତା ଟାଇପ୍ର ରାନ୍ଧଲେ ନା ଗୁଟେ କିଛି ଅଲଗା ନୂଆ ଟେଷ୍ଟ ଲାଗ୍ସି। ତ ଆପଣମାନେ କେନ୍ତା ରାନ୍ଧସନ୍ ଯେ ବତାବେ, ମୁଇଁ ତ ଏନ୍ତା ନ ରାନ୍ଧସି ଇନ୍କେ ଆଏଲା ଦିନୁ। ତାର୍ ପରେ ଏଛିନ୍ ହେଇଗଲା, ସବୁ କରି କୁରା ଦେଲି। ତାପରେ ଇନୁ ଖାପି ଦେମି, ଆଉ ଖାଲି ଥାଲିଟେ ଖାପି ଦେମି। ଆଉ ଯେତେ ଗରମ୍ ଲାଗୁଛେ ଯେ ପୁରା ନାଇଁ କହନ, ପୁରା ଆଜ୍ 12 ବଜି ଯାଇଥିଲା ନ। ମୋର୍ ବାପା ଫୋନ୍ କରିଥିଲେ, ତ ମୁଇଁ କଥା ଲାଗୁଥିଲି, ତ ଜଲ୍ଦି ରାନ୍ଧି ନାଇଁ ପାରଲି। ତ ଏଟା କଥା କୁଥି ଲାଗି ସାଏଲି, ତାର୍ ପରେ ପଛେକା ଏଟା ରାନ୍ଧଲି ବେଲେ 12 ବଜି ଯାଇଥିଲା ନ। ତ ଏଟା ମୁଇଁ କୁଲର୍ ଚଲେଇଥିଲି ଆମର୍ ଘରେ। ତ ଦେଖୁନ୍, ରାନ୍ଧୁଥିଲି ତ ପୁରା କେତେ ଝାଲ୍ ଆଉ ଗରମ୍ ଲାଗି ଯାଉଛେ ଯେ ଢୁଙ୍କି ଯାଉଛେ ପୁରା ଖାଲି। ତ ମୋର୍ ତୁନ୍ ବସିଥାଉ, 10 ମିନିଟ୍ ମେତର ହେଟା ଫୁଟବା, ପାନି ଟିକେ ଅଁଟି ଯିବା ବେଲେ। ଫେର୍ ପଛେ ପାଏନ୍ ଟିକେ ଦେଇଦେମି, ଯେନ୍ତା ସିଝବା। ତାରପରେ ହେଲା। ତ ଦେଖୁନ୍, ଏଛିନ୍ ମୁଇଁ ବସେଇ ଦେଇଛେଁ ମାଂସ ତୁନ୍, ଆଉ ହେଇସାରିଲେ ଖାଏମା, ମହାଦେବ ଆଇଲେ। ଆଉ ଗରମ ବହୁତ ଲାଗୁଛେ ରେ ବୁଆ। ତ ବହୁତ ଗରମ ଲାଗୁଛେ ମତେ। ତ ଘରେ ଥାଇକରି ଏତେ ଗରମ ଲାଗୁଛେ ଯେ ଆଉ ନାଇଁ କହୁନ, ଆଉ ବାହାରେ ଯେନ୍ ମାନେ କାମ କରୁଛନ୍ ତ କିଏ ଜାନେ। ଆଉ ବର୍ଷା ନାଇଁ ହେବାର୍, ହେଇକରି ଛାଡ଼ି ଦେଇଛେ, ଆଉ ଇଟା ଖାଲି ଗୁଲଗୁଲଉଛେ। ଦେଖୁନ୍, ପୁରା ମନୁଷ୍ ମରିଯିବାର୍ ବଡ଼ ବେଲ୍ ନାଇଁ ଏନ୍ତା ଗରମ ଥି। ତ ମୋର୍ ତୁନ୍ ହଉଛେ, ଆଉ ମୁଇଁ ଟିକେ କଥା ଲାଗି ଦେସି ଆପଣମାନଙ୍କର ସାଙ୍ଗେ। ତ ପ୍ଲିଜ୍ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟେ କରିଦେବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ସେୟାର କରିଦେବେ। ତ ଚାଲୁ, ତୁନ୍ ହେଇ ସାରିଲେ ଫେର୍ ଖାଏମା ଆମେ। ତାରପରେ ଇଟା ଦେଖୁନ୍, ତାର୍ ତେଲ୍ ବାହାରୁଛେ, ତାର୍ ପାଏନ୍ ମରିଗଲାନ। ଆଉ ତାରପରେ ମୁଇଁ ଇଟା ଟିକେ ମିକ୍ସ, ମାନେ ଘାଣ୍ଟି ଦେମି, ମିକ୍ସ କରିଦେମି ଟିକେ ଭଲସେ ସବୁଆଡ଼େ। ଆଉ ତାରପରେ ଦେଖୁନ୍, ଟିକେ ଟିକେ ଲାଗିଥିଲାନ, ଆଉ ମୁଇଁ ଆସିଗଲି। ତାରପରେ ଏଇଠି ମୁଇଁ ଦେଇଦେମି ପାଏନ୍, ଏଛିନ୍ ଗୁଟେ ଗିନା ବାଗିର୍ ଦେମି, ଜହ ନାଇଁ ଦିଏ। ଆଉ ଗୁଟେ ଗିନା ପାଏନ୍ ଦେଇଦେମି, ଆଉ ଟିକେ ଭଲ୍ କରି ସିଝବା, ହେଥିର୍ ଲାଗି ପାଏନ୍ ଦେଇ ଦଉଛେଁ, ନାହେଲେ ନାଇଁ ଦେଲେ ବି ହେତା। ବାକି ଟିକେ ଟିକେ କଞ୍ଚା କଞ୍ଚା ରହିଯାଇଥିସି, ତ ଏଇଟା ମୁଇଁ ଆଉ ଟିକେ ପାଏନ୍ ଦେଇ ଦଉଛେଁ, ତାରପରେ ଭାତ୍ ଭୁତା ବାଢ଼ମି। ତାପରେ ଇଟା ଦେଖୁନ୍, ବାଢ଼ୁଛେଁ ମୁଇଁ ଭାତ୍। ଇଟା କେତେ 1:30 ବଜି ଯାଇଥିଲାନ, ହେଟା ପାଏନ୍ ପୁନା ଦେଇଦେଲି ଆଉ ଖାପିଦେଲି। ପାଏନ୍ ଅଟବାର୍ ତକ୍ ଟିକେ ଲୁଥଲୁଥିଆ କରିଥିଲି ମୁଇଁ ପୁରା, ସେନ୍ତା ନାଇଁ କରି ଲୁଥଲୁଥିଆ କରିଥିଲି। ତ ଇଟା ଦେଖୁନ୍, ମୁଇଁ ବାଢ଼ୁଛେଁ, ଇଟା 1:30 2 ବଜି ଯାଇଥିଲାନ, ତ ଆସିଥିଲେ ନ ମା ବାପା, ବସିଥିଲେ ଖାଇବାର୍କେ, ତ ମୁଇଁ ବାଢ଼ି ଦଉଛେଁ ତାକର୍ ଲାଗି ଆଘୁ। ଆଉ ତାପରେ ତାହାକୁ ଦେଇଦେମି। ତାରପରେ ମୁଇଁ ଆମର୍ ଲାଗିନ୍ ବାଢ଼ମି। ଇ ଟାଇମ୍ ଥି ମହାଦେବ୍ ବି ଲାଗି ଯାଇଥିଲେ ନ, ଆଉ ସେ ଯେ ଥରକେ ଥର ଆଉଛନ୍। ତ ଦେଖୁନ୍, ଇଟା ଆମର୍ ଭାତ୍, ଦାଏଲ୍ ଆଉ ମାଂସ ତୁନ୍। ତାରପରେ ଆମେ ଇଟା ବୁଲି ଯିମୁ। ବୁଲି ବେଲେ ଆମେ ଇଟା ବଜାର୍ ଆଡ଼େ ବାହାରିଛୁଁ ଏଛିନ୍କା। କେତେ 4:30 ବଜେ ଯିମୁ ଭାବୁଥିଲୁ, ବାକି 5:30 ହେଇଗଲା। ଆଉ ବଜାର୍ ଆଡ଼ର ଭିଡ଼ିଓ ଟିକେ ମୁଇଁ ଭଲସେ କରି ନାଇଁ ପାରଲି। ତ ଆମେ ଇଟା ଦେଖୁନ୍ ଯାଉଛୁଁ ବଜାର୍, କମଲି ବଜାର୍। ଆଉ ମୁଇଁ ଗୁଟେ ଜିନିଷ୍ଟେ ଆନବାର୍ ଲାଗି ଯାଉଛେଁ। ସେ ଜିନିଷ୍ଟା ହଉଛେ ଶିବ ପୁରାଣ ଆଉ ତାକର୍ ଫଟୋ ଗୁଟେ ଆନମି ବୋଲିଥିଲି, ଲେକିନ୍ ଆନି ନି ପାରଲି। ଆଉ ଏଟା ଦେଖୁନ୍, ଆମେ ଏଟା ପହଞ୍ଚି ଗଲୁନ ତାର୍ ପାସ୍କେ ପାସ୍କେ। ଆଉ ଏଟା ମୁଇଁ ସାଇକେଲ୍ ଥି ବସିଥିଲି ଆଉ ଟିକେ ଭିଡ଼ିଓ କରଲି। ଆଉ ବାକି ଭିଡ଼ିଓ ତାହାକୁ କରବାର୍ ଲାଗି କହେଲି ଯେ ସେ ଭଲସେ ଆଉ ଭିଡ଼ିଓ ଫିଡ଼ିଓ ନାଇଁ କରିନ। ଆଉ କିଛି ବି ନାଇଁ। ଆଉ ଏଛିନ୍ ଆମେ ଏଟା ମଞ୍ଚୁରିଆନ୍ ଖାଇବାର୍ ଲାଗି ଇନୁ ବଇଛୁଁ। ତ ଦେଖୁନ୍। ତ ଏଟା ଦେଖୁନ୍, ତାର୍ ଠେଲା ପାଖେ ମଞ୍ଚୁରିଆନ୍ ଖାଇବାର୍ ଲାଗି ବସିଥିନୁ, ବାକି ମାନେ ଚାଉମିନ୍ କହିଥିଲେ, ମୁଇଁ ନାଇଁ ଜାନି। ତ ଏଟା ଖାଇ ଖୁଆ ସାଇଲୁ ଆଉ ଏଟା ପଲେଇ ଆଇଲୁ। ଆଉ ଏଟା ଆମର୍ ବ୍ରିଜ୍, ନୂଆ ବ୍ରିଜ୍। ତ ମଝିଟା ଟିକେ ଏଟା ଭିଡ଼ିଓ କରିଦେଇଛେଁ। ଆଉ ଏଛିନ୍ ଜଷ୍ଟ ଆଇଲୁ ଆମେ, କେତେ 8 ବଜଲାନ ଆମର୍ ଆଇତେ ଆଇତେ। ଆଉ ଯେନ୍ ରେଟ୍ ଯେ କାଣା ତୁନ୍ ଶାଗ୍ ଆନବେ, ଫେର୍ ବି 100-150 ଟଙ୍କାର ତୁନ୍ ଶାଗ୍ ଆନିଛେଁ। ଆଉ କିଛି ନାଇଁ ଘିନି, ଯେନ୍ଥି ଲାଗି ଯାଇଥିଲି ସେ କାମ୍ ଲେକିନ୍ ନାଇଁ ବାଜଲା, କାଁ କରବେ କହୁନ୍। ତ ଏଛିନ୍ ମୁଇଁ ରାନ୍ଧମି, ଅନା ଚାଉଲ୍ ଲଗେଇଛେଁ। ଆଉ ହେଇ ଦାଏଲ୍ ରାନ୍ଧମି ଆଉ ଫେର୍ ମାଂସ ଟିକେ ରାନ୍ଧମି। ତ ଚାଲୁନ୍, ଇ ଭିଡ଼ିଓକେ ମୁଇଁ ଇନୁ ଏଣ୍ଡ କରୁଛେଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟେ କରବେ, ମୋର୍ ଚ୍ୟାନେଲ୍ରେ ନୂଆ ବେଲେ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରିଦେବେ। ରଖୁଛେଁ। ତ ଦେଖୁନ୍, ଇଟା ମୁଇଁ ଭିଡ଼ିଓଟା ଏଣ୍ଡ କରିଦେମି ବୋଲିଥିଲି, କରିଦେଇଥିଲି ନ, ବାକି ଛୋଟ୍ଟେ ହେଇଗଲା। ତ ମୁଇଁ ଏଠି ଆଉ ସକାଲଟା ଟିକେ କିଛି ଏଡ୍ କରିଦେଇଛେଁ। ତ ଏଟା ଦେଖୁନ୍, ସକାଲୁ ମୁଇଁ ଆଜ୍ 6 ବଜେ, ଆଜ୍ 6 ବଜଲା, ମୁଇଁ 6 ବଜେ ନିକେ ଆଜ୍ ଉଠିଲି। ତ ଏନ୍ତା ମୁଇଁ 5:30, 6 ବଜେ ନିକେ ଉଠି ଯାଏସିଁ। ତ ଏଟା ମୁଇଁ ସକାଲୁ ଉଠିକରି ଘରର ସବୁ କାମ୍ କରି କରି ଗାଧି ଗୁଧା ଦେଲି ଆଉ ନାସ୍ତା ବି ବନେଇଥିଲି, ସୁଜି ଉପମା, ମାନେ ସୁଜିର ହଲୱା ବନେଇଥିଲି। ତ ସେ ଖାଇଲେ। ଆଉ ଆଏଜ୍ ଠାନୁ ଆମେ ଉଇଲ୍ ଲେସୁନ୍ ନାଇଁ ଖାଉଁ। ଆଏଜ୍ ଠାନୁ ବେଲେ ଆଏଜ୍ ହିରର୍ ଦିନ୍ଟେ ଖାଲି ନାଇଁ ଖାଉଁ। ଆଉ ଆଏଜ୍ ଠାନୁ ମାନି ଦଉଛୁଁ, କାଏଲ୍ ଠାନୁ ଶ୍ରାବଣ ଢୁକବା ଯେ, ବାକି ଆଏଜ୍ ଠାନୁ ମାନି ଦଉଛୁଁ। ଆଉ ତ ନାଇଁ ଖାଉଁ, ତ ମୁଇଁ ସାଦା ରାନ୍ଧ୍ମି। ତ ଆଜି କିଛି ରାନ୍ଧ୍ବାର୍ ନାଇଁନ, ଖାଲି ମୁଇଁ ଦାଏଲ୍ ଟିକେ ରାନ୍ଧ୍ମି ଆଉ ଆଲୁ ଟିକେ ଭାଜ୍ମି। ଆଉ ହେନ୍ତା କି ଲେସୁନ୍ ତ ନାଇଁ ଖାଉଁ, ଆଉ କାଣା ରାନ୍ଧ୍ବି ହେଲେ? ନାହେଲେ ମୁଇଁ କାଲି ବଜାର୍ ଯାଇଥିଲୁ ଯେନ୍ ନା, ଶାଗ୍ ଆନିଥିତି, କୁଲେର୍ ଶାଗ୍। ମତେ ଖାଇବାର୍କେ ବହୁତ୍ ଇଚ୍ଛା, ବାକି ମୁଇଁ ନୁହେଁ ଖାଏଁ। ଇନ୍କେ ଆଏବାର୍ 1.5 ବରଷ୍ ହେଇଗଲା ମୋର୍ ବିହା ହେବାର୍, ତ ମୁଇଁ ନୁହେଁ ଖାଏଁ। ଆଗ୍ରୁ ଖାଉଥିଲୁ, ଆମର୍ ଗାଁ ଥି ମିଲ୍ସି। ତ ଦେଖୁନ୍, ମୁଇଁ ଇଟା ସଖାଲୁ ଗାଧିଥିଲି, ତ ମୁଡ଼୍ ଛଡ଼େଇଥିଲି। ଆଉ ମୁଡ଼୍ ଛଡ଼େଇଥିଲି ବେଲେ ମୁଇଁ କଣ୍ଡିସନର୍ ନାଇଁ ଲଗେଇଥାଇ, ତ ମୁଇଁ ଇଟା କଣ୍ଡିସନର୍ ଲଗଉଛେଁ। ଆଉ ଇ କଣ୍ଡିସନର୍ ମୁଇଁ ହପ୍ତାକ ଥରେ ଲଗାସି। ଆଉ ଇଟା ଡଭ୍ କଣ୍ଡିସନର୍ ଏ। ଆଉ ଡଭ୍ କଣ୍ଡିସନର୍ ଏ, ତ ହଁ, ଇଟା ଲଗାଲେ ନା, ବାଲ୍ ଜଁଟ୍ ଯେନ୍ ନାଇଁ ହେସି କେଁ, ଜଁଟ୍ ନାଇଁ ହୁଏ କୁରି ହେଲା ବେଲେ। ଆଉ ଶୁଖିଯିବା କିନି, ଜଁଟ୍ ହେଇଯାଏସି ଯଦି ନାଇଁ ଲଗାବେ। ଆଉ ମୁଡ଼୍ ଛଡ଼ାବାର୍ ଆଗ୍ରୁ ନା ତେଲ୍ ଟିକେ ବି ଲଗାବାର୍ କଥା, ତ ମୁଇଁ ତେଲ୍ ଟିକେ ଲଗେଇ ଦେସି। ଆଉ ତାପରେ ମୁଡ଼୍ ଛଡ଼େଇ ଯାଏସି। ଏନ୍ତା ମୁଡ଼୍ ଛଡ଼ାବେ, ଦେଖ୍ବେ ପୁରା ଜଁଟ୍ ନାଇଁ ହୁଏ, ବାଲ୍ ଛିଡ଼େ ବି ନାଇଁ ଜହ। ଆଉ ଯାହାର୍ ଯାଏସି ସେମାନେ ଲଗାବାର୍ କଥା, ଯାହାର୍ ନାଇଁ ଯିବା ଆଉ କାଁ କରବେ? ତ ଦେଖ୍ବେ, ପହେଲା ଟେଷ୍ଟ କରବେ ଯେ ଯାଉଛେ କି ନାଇଁ ଯେ ଇଟା, ଆଉ ତାପରେ ଲଗେଇ ଦେଖ୍ବେ। ତ ମୁଇଁ ଇଟା ବେଲ୍ସୁରୁ ଲଗଉଛେଁ, ତ ଲଗଉଛେଁ ନ। ଆଉ ମୋର୍ ବାଲ୍ ମୁଟା ନାଇଁନ, ବାକି ପାତଲା ଅଛେ। ମୋର୍ ଟୁକେଲ୍ ବେଲୁନ ହେନ୍ତା ଅଛେ ମୋର୍ ବାଲ୍। ତ ଆଉ ଇଟା ମୁଇଁ ଇ ଟାଇମ୍ ଥି ଭାତ୍ ରାନ୍ଧି ରାନ୍ଧି ଇଟା ଭଏସ୍ ଓଭର୍ ଦଉଛେଁ, ସକାଲର୍ ଟାଇମ୍ ହଉଛେ। ଆଉ ଇ ଭିଡିଓଟା ଏଛିନି ନ ଅପଲୋଡ୍ କରମି, ଆଉ 2 ବଜେ ନିକେ ଯେନ୍ତା ଯାଏସି ଯିବା। ଆଉ କାଏଲ୍କା ଟିକେ ଲେଟ୍ ହେଇଯାଇଥିଲା ମୋର୍ ଭିଡିଓ ଦେବାର୍, ତ ମାଫ୍ କରବେ ଏଥିର୍ ଲାଗି। ଆଉ ଦେଖୁନ୍, ଇ ଶାଢ଼ୀଟା ମୁଇଁ କାଲି ପିନ୍ଧିଥିଲି ବଜାର୍ ଗଲା ବେଲେ। ତ ବଜାର୍ ଗଲା ବେଲେ ଘାଏ ପିନ୍ଧିଥିଲି, ତ ମୁଇଁ ଭାବ୍ଲି, ଗାଧି ଗୁଧା କରି ଫେର୍ ପିନ୍ଧିନେମି, ପୂଜା ପାଠ୍ କରି କୁରା ସାର୍ମି ଆଉ ଅଲଗାଟା ପିନ୍ଧିକରି, ତ ହେନ୍ତା ନ କର୍ଲି। ଟିକେ ମଇଲା ହେଇଥିଲା, ତ ହେଥିର୍ ଲାଗି ଦିନ୍ ଭରିଆ ପିନ୍ଧିନେମି ବଏଲି ଆଉ ଇଟା ପିନ୍ଧି ପୁନ୍ଧା ଦେଲି। ତ ଇ ଭିଡିଓକେ ମୁଇଁ ଇନୁ ଏଣ୍ଡ କରୁଛେଁ, ଆଉ ବାକି ମୋର୍ ଭିଡିଓ ମାନେ କେତେ ରବିବାର୍, ସୋମବାର୍ ଦିନର୍ ଭିଡିଓ ଆର ଭିଡିଓ ଥି ଦେଖ୍ବେ।